ହ୍ୟାଲୋ, ହାଏ ଦର୍ଶକ ବନ୍ଧୁ, ମୁଇଁ ଆପଣଙ୍କର ପ୍ୟାରା ଏସ୍କେପତି। ଆଉ ଆପଣମାନେ ବହୁତ ଭଲ୍ ଥିବେ ବୋଲିକରି ମୋର୍ ଆଶା ଆର୍ ବିଶ୍ୱାସ। ଆଉ ଆଜି ଗୁଟେ ଯାହାକି ବହୁତ ବଢ଼ିଆ ଜାଗା ଗୁଟେ ଯାଉଛୁଁ, ଯାହାକି ଆମର୍ ଗାଁ ପାଖର୍ କରଗାମାଲ, ଯାହାକି 16 ପହରି ନାମ ଯଜ୍ଞ ଚାଲିଛେ। ଆଉ ବହୁତ ବଢ଼ିଆ ଜାଗାରେ ହଉଛେ, ଯାହାକି ଗୁଟେ ଡଙ୍ଗର ଉପରେ। ଦେଖୁଥିବେ, ଇ ଡଙ୍ଗର ଯେନ୍ ଅଛେ, ଯାହାକି କୁମୁଡ଼ି ଡଙ୍ଗର କୁହାଯାଏସି। ସେ ଡଙ୍ଗର ଉପରେ ରାମ ଭଗବାନଙ୍କର ଗୁଟେ ଆବିର୍ଭାବ ହେଇଛେ ସେ ଜାଗାରେ, ସେଥିର୍ କାଜେ 16 ପହରି ନାମ ଯଜ୍ଞ ଚାଲିଛେ। ଆଉ ଚାଲନ୍ ଟିକେ ଦେଖମା ସେ ଜାଗା ପହରିଟା କେନ୍ତା ହିସାବେ ହଉଛେ ଆରୁ କେନ୍ ଜାଗାରେ ହଉଛେ ଯେ, ଚାଲନ୍ ଦେଖି ଯିମା, ଚାଲନ୍। ଆଉ ମୋର୍ ସଙ୍ଗେ ଅଛେ ମୋର୍ ବାବୁ, ଯାହାକି ଆମେ ଦୁଇ ଲୋକ୍ ବାହାରଲୁ ଆଜି। ଆଉ କାଲି ବି ଆସିଥିଲୁ, ବ୍ଲଗ୍ ବଟେ ବନେଇ ନି ପାରି। ଆଉ କାଏଁ କାଜେ କି ମୋର୍ ବ୍ଲଗ୍ ନି ଆସତାଇ, ଯାହାକି ମୋର୍ ଦେହ ଟିକେ ଅସୁସ୍ଥ ଥିଲା, ସେଥିର୍ କାଜେ ବ୍ଲଗ୍ ମାନେ ବି ନି ଆସତାଇ। ଆଜି ଟିକେ ଚାଲନ୍ ଯିମା, ବୁଲି କରି ଆଇମା, ଚାଲ। ଆଉ ଯାହାକି ଆମେ ବାହାରଲୁ, ଏଟା ଦେଖୁଥିବେ, ଆଉ ଆମର୍ ବାବୁ ଗାଡ଼ି ଚଲଉଛେ, ଆରୁ ଚାଲନ୍ ଯିମା ସେ ଜାଗାଟା। ଯାହାକି ଆମେ ଯେନ୍ ଗେଟ୍ ସାମ୍ନାଟା ଖେଟି ଗଲୁ ଏଟା। ଆଉ ଚାଲନ୍, କାଣା କାଣା ଦୋକାନ ବଜାର ଆସିଛେ, କାଣା କାଣା ଯେ ସବୁ ଟିକେ ଦେଖମା, ଚାଲନ୍। ଆର୍ ଆମର୍ ବଣା ବାଘ ଇଟା ଦେଖୁଛ। ଆଉ ଏଇଟା ଦେଖୁଥିବେ, ପାହାଡ଼ ଉପରେ ଯାହାକି ହଉଛେ, ଆଉ କେତେ କଷ୍ଟରେ ଦେଖୁନ୍ ପାହାଡ଼କେ ଚଘବାକେ ପଡୁଛେ, ଯାହାକି ଉପରେ ହଉଛେ ଯେ। ଆଉ ଯାହାକି ଆମେ ଏବେ ଏଟା ଯାହା ଅନ୍ନ ପ୍ରସାଦ ଯାହାକି ଚାଲିଛେ, ଅନ୍ନ ଭୋଗ, ଯାହାକି ସେଟା ଖାଇ ଯାଉଛୁଁ, ଭୋଗ ଲାଗଲା ଟିକେ। ଆଉ ଏଟା ହେଇଛେ ଯାହାକି ଆମର ବୁଢ଼ା ରାଜା ସାଇନ୍ସ କଲେଜ ଭିତରେ। ଆଉ ଚାଲନ୍ ସେ ଜାଗାରେ ଭୋଗ ଖାଏମା, ଆଉ ପହରି ଦେଖମା, ଆଉ ଫୁଲ୍ ମଜା ଫୁଲ୍ ମସ୍ତି କର୍ମା। ଆଉ କେନ୍ କେନ୍ ଆଜି ଆସିଛନ୍ ଟିକେ ଭେଟ୍ମା, ଆଉ ଚାଲନ୍ ଯିମା ଘରକେ ଏଟା। ଦାଦାକେ ଯାହାକି ଭେଟି ଯାଇଛୁଁ। ଆଉର୍ ଦାଦା, ଏଟା କାଣା ଚାଲିଛେ ଟିକେ କହନ୍ ଇ ବାବଦରେ ପଦେ। ଇଟା ଭଜନ ଚାଲିଛେ, ପହରିର ଭଜନ। ପହରିର ଭଜନ ଚାଲିଛେ? ହଏ, ହଏ। କି ଷୋହଳ ପହରି ନାମ ଯଜ୍ଞ ଚାଲିଛେ? ହଏ, ଷୋହଳ ପହରି ନାମ ଯଜ୍ଞ ଚାଲିଛେ ନା। ଏଟା ସେମ୍ କଥା ନା। ଆଉ ତମେ କେନ୍ ଦାୟିତ୍ୱରେ ଅଛ? ମୁଇଁ ଯେନ୍ଟା ଝାଡୁ ବାଡୁ ମାରବା ଦାୟିତ୍ୱରେ ମୋକେ ଦେଇଛନ୍। ଆଚ୍ଛା। ଆଉ ଏଟା କେତେ ଦିନ ଧରି ଆର୍ ଷୋହଳ ପହରି ନାମ ଯଜ୍ଞ ଚାଲିବା? 2 ଦିନ ତ, ଆଜି ସରିଯିବ, କାଲି ସରିଯିବ ନା। କାଲି ସରିଯିବ ନା? ଆରୁ ସବକର କାଜେ ଭୋଗର ବ୍ୟବସ୍ଥା ହେଇଛେ କି ଖାଲି ଯାର ଯାର କାଜେ? ନାଇଁ, ସବକର ଲାଗି, ସବକର ଲାଗି ହେଇଛେ। ବୋଲେ ସବକର କାଜେ? ହଏ। ଠିକ୍ ଅଛି। ଆମର୍ ଗାଁର ଯେତେ ବାର ବାର ଲୋକ୍ ଅଛନ୍, ଆମର୍ ଏରିଆର ପୁରା, ଆମର୍ ବୋଡେନ ବ୍ଲକର ପୁରା ଲୋକମାନେ ପୁରା ଆସୁଛନ୍ ଇ ଜାଗାକେ। ବୋଲେ ଜଙ୍ଗଲେ ହଉଛେ କି ନି, ଏଇଟା ଗୋଟେ ବହୁତ ରାମ ଭଗବାନର କେନ୍ଟା ହେଲା ଯେ ଆକ୍ଚୁଆଲି ଉପରେ କାଣା ହେଇଛେ? ଏଇଟା ରାମ ଭଗବାନ ଗୋଟେ ବାହାରଲା ବୋଲି କରି ବାହାରଲା ନା ହୋ। ହଁ। ସ୍ଥାପିତ ହେଲା ଆର୍ ଗୋଟେ ପହରି ଗୋଟେ ଆମର ବୁଢ଼ା ମାନେ ଭାବଲେ ଆର୍ ପହରି ଗୋଟେ କରିଦେବୁ ବୋଇଲେ ଆର୍। ଓହୋ। ବହୁତ। ଏଇଟା କରଗାମାଲର ପହରି ହଉଛି କି ତମର ଗାଁର ଅଛି? ଆକ୍ଚୁଆଲି ଦୁଇଟା, ଏଇଟା ସବୁ ଗାଁର, ଆପଣର ଗାଁର ବି ହଉଛି। ଏଇଟା ପୁରା ଆମେ କରଗାମାଲର ବୋଲି ଏଟା ନା ଆସୁଛି କରଗାମାଲର। ହଁ। ସବୁ ଗାଁର ଏଇଟା ସହଯୋଗ ଲାଗି ହଉଛି। ଆଚ୍ଛା, ଆଚ୍ଛା। ଠିକ୍ ଅଛି, ଧନ୍ୟବାଦ। ଆଉ ଯାହାକି ଆମେ ଖାନା ପିନା ସାରଲୁ, ଆଉ ବାହାରଲୁ ଆର୍ ଯାହାକି ପହରି ଦେଖବା କାଜେ। ଏବେ କେନ୍ କେନ୍ ଗାଁର ଦଲ୍ ଅଛେ, ବରଗାଁର ଦଲ୍ ଗୋଟେ ଅଛେ ବୋଲେ ଲେଡିଜ୍ ଦଲ୍। ଆଉ ସେ ଜାଗାରେ ଟିକେ ଦେଖମା। ଆଉ ଏବେ ତ ଆର୍ ଲୋକ୍ ପ୍ରବଳ ଭିଡ଼ ହଉଛନ୍, ଯାହାକି ଦେଖୁଥିବେ ଲୋକର ଅନୁମାନ। ଆଉ ଦେଖୁଥିବେ ଆର୍ ଲୋକ୍ ପୁରା ପ୍ରବଳ ଭିଡ଼ ହଉଛନ୍। ଆର୍ ଆମର୍ ଗାଁ ପିଲାମାନକେ ଭେଟ୍ସୁ, ପହରି ଦେଖି ଆସିଛନ୍। ଭଲ୍ ଲାଗୁଛେ ତ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ ପୁରା। ଖାନା ପିନା ଖାଇଲ ନା? ନାଇଁ ଖାଇବାର ତା। ଆର୍ ଏଟା ଆମର ଦେଖୁଥିବେ ଗବେଷଣା, ଭଲ୍ ଅଛ? ଭଲ୍ ଲାଗୁଛେ ପୁରା। ପୁଡ଼ିଆ ତ ଖୁବ୍ ଖଉଛ ତମେ ମାନେ ମାତର୍। ହଏ। ଆର୍